ମାରୁଛନ୍। ଆମର ପଇସା ନାଇଁ ହେଲେ ବି କୀର୍ତ୍ତନ ହେବା। କେ ଦେଖ, ହଁ। ପାଲି କେ ଦେଖ, ଆର୍ ସେ ପଣକିଟାଲ କେ ଦେଖ। ଓ 200-200 ଆର୍ 100 ଟଙ୍କା ପାଇଗଲେ ଆର୍ ମୁନୁଷ କେନ ଚିହ୍ନବ ତୁମେ ବୋ? ହସି ହସାଇଲେ ବନ୍ଧୁ କୁତକୁତାଇ କୁତକୁତାଇ ବୁଲଛେ ଦାଦା। ତମକେ କୁହା ଯାଇଛେ କାଣା? କରୁଛ କାଣା? ତମକେ ତ ରଚନା ପଡ଼ିଛେ ନଈ ବଢ଼ି। କାଁ ହେଲା ଯେ ଘୁଡ଼ା ବଲଦର ଆତ୍ମ କାହାଣୀ ଲେଖି ଯାଉଛ? ମୁଇଁ ତମକେ ପ୍ରଶ୍ନ କାଣା ରଖିଥିଲି ଯେ ସପ୍ତ ସ୍ୱର ଅଛେ, କେନ୍ କେନ୍ ପଶୁ ପକ୍ଷୀନୁ କେନ୍ କେନ୍ ସ୍ୱର ମାନେ ଉଚ୍ଚାରଣ ହେଇଥିଲା ବୋଲିଥିଲି। ଷଡ଼ଜ। ହଁ, ଏଇଟା କିଏ ନି ଜାନି? ଯେ ଖାଲି ଜିତୁ ବହି ଇଞ୍ଚରେଇକିରି ଦେଖୁଛେ ବୋ। ଆର୍ ତୁଇ କାଣା ବିଲକୁଲ ବହିକେ ଏନ୍ନା ଏନ୍ନା କରିକିରି କରୁଛୁ କେଁ? ତମେ ଖାଲି 12 ବର୍ଷ ବଏଲ, ପଢ଼ିଲେ ଜାଣିବ, ପଢ଼ିଲେ ଶିଖିବ। ବହି ଛୋଟିଆ ବହିଟେ ଅଛେ। 12-14 ବର୍ଷରେ ଥରେ ଯୋଡ଼ା ଶ୍ରାବଣ ପଡ଼େ, ଯେନ୍ଟା କି ନବକଳେବର ବସ ହେଇଛେ। ଯଦି ସମ୍ପୂର୍ଣ୍ଣ ମିଥ୍ୟା ବଲବ, ବହି ସାମ୍ନା ଥି ଦେଖାବି ତମକେ ଇନେ। ପ୍ରଶ୍ନ ଗୁଟେ କରିଥିଲେ। ହଁ, ହଁ। ଯେତେବେଲେ ଜଗନ୍ନାଥ ମନ୍ଦିରରେ ନବକଳେବର ହେସି, ହଁ, ହଁ, ହଁ। ସେତେବେଲେ ଲକ୍ଷ୍ମୀ ବିଧବା କାଁ ହେଲା ଯେ ବିଧବା ନି ହନ୍? ଆରେ ଯାହାର ପ୍ରଶ୍ନ କରୁଛ, ତାର ଗୁଟେ ଡାଲ କି ପତର ଖୁଣା ହେଇଥିବି ମୁଇଁ। ହେ ଜାନି ପାରୁଛ ନି କାହାର ସାଙ୍ଗେ କୀର୍ତ୍ତନ କରୁଛ ନା? ହଁ, ଜଗନ୍ନାଥ ନାରୀ ମଧ୍ୟ ଏବଂ ପୁରୁଷ ମଧ୍ୟ। ଯଦି ଆଉ ଆଗକେ ଜାନିଛ, ହେଲେ ବୁଝାବ। କଥାବାର୍ତ୍ତା ହେମା ସେ। ହଁ, ହଁ। ଏ ପିଲେ, ହେଥିର୍ ଲାଗି ଜିତୁ କାଁ ବୋଲସି? ଆରେ ଠକି ଠକି ତୁଇ କୀର୍ତ୍ତନ କରୁଛୁ। ଆରେ ବହି ପତର ନାଇଁ ପଢ଼ି ଆସିଛୁ। ହେ ଡ୍ୟାନ୍ସ ନି ନାଚଲେ ବି ଜିତୁର କ୍ୱାଲିଟି ଗୁଟେ ଅଛେ, କେବେ ବି ମୁଖରୁ ବଚନ ନି ଯାଏ ଅଲଗାଟା। ତମେ ଭାଷା କେନ୍ତା କରଲ ନା ପହିଲା ଦେଖ। ଏ ପିଲେ, ଆରେ ଠକି ଠକି ତୁଇ କୀର୍ତ୍ତନ କରୁଛୁ, ବହି ପତର ନାଇଁ ପଢ଼ି ଆସିଛୁ। ହେ ସଭା ମଧ୍ୟ ତୁଇ ତ ଦେଉଛୁ ଜ୍ଞାନ। ଓ ବାବା, ଥାପା ଲଗେଇ ଗୀତ ଶିଖଉଛ। ପଞ୍ଚା ଢୁଲିଆ ଇଂଲିଶ ବାଦ୍ୟ ବାଲା। ହେ ଯାହାର ଗୀତ ମାନେ ଗାଉଛ, ଇନେ ସବୁ ତାଙ୍କର ଚାଲା ମାନେ ଅଛନ୍। ଶଙ୍କର ଗୁରୁଙ୍କର ଗୀତ ଇନେ ଉତରଉଛ ତମେ। ଏ ବିଲେ, ହେ ତ ଡିବ୍ରି ଥି କେତେ ତେଲ ଅଛେ ଆମେ ଜାନି ଗଲୁ ନା। ହେ ଚୁଚାଟାକେ ଆମର ପାସେ ତୁଇ ଚାହାଲି ନାଇଁ ହେବୁ ନା। ହେ ତ ଡିବ୍ରି ଥି ପୁରା ଥାବେ ହେଇକିରି ବସବ। ହଁ, ହଁ। ଚକା ପରେ ଚକା ଦଦା ଆମର୍ ଧୁତି ପିନ୍ଧିକିରି ଆଇଲେ, ଆର୍ ଦେଖଲେ ଯେ ରିଙ୍କୁ ବାହାକେ ବଏଲେ ବଏଲେ ଧୁତି ଖୁଲିଦେଲେ ପରେ, ଆର୍ ଜୁତା ପିନ୍ଧିକିରି ଆଉଥିଲେ। ସେନୁକା ଫେର୍ ଯେତେବେଲେ ଧୁତି ଉତରେଇ ଦେଲେ, ହେତେବେଲେ ମୋର୍ ସୁମନ ଦଦା ପିନ୍ଧିକିରି ଆଇଲେ। ବଏଲେ ତୁମେ ଚିନ୍ତା କର ଯେ ଇ ଫାଲର୍ ଗୁଟେ ପାର୍ଟି, ଗୁମ୍ହାପାଲି ପାର୍ଟି ସାଙ୍ଗେ ପଡ଼ିଛ ବଏଲେ ଦୁଇ ଦୁଇଟା ବାହା ଗାଉଛ। ବଏଲେ ଯଦି ହେ ଇଆଡ଼େ ଅମନାପାଲି ସାଙ୍ଗେ ପଡ଼ିଛ ବଏଲେ ତ ଗାଁ ଗୁଟାର ବାହା ଗାଏରେ ଆର୍ ଧରି ପଲେଇ ଆଇବ। ଫେର୍ ପିପିଲିପାଲି କୀର୍ତ୍ତନ କରୁଛେ ଯେ ପଣକିଟାଲ ପଇସା ମାରି ଆଉଛେ। ଦେଖ ତ ବାବୁ, କେଡ଼େ କଥା ତୁମର। ଛାଡ଼ି ଆସ, ଛାଡ଼ି ଆସ। ବେଶୀ କହିବା କହିବା ନୁହଁ, ବେଶୀ ଖାଇବା ବି ଖାଇବା ନୁହଁ। କମ୍ ଜିନିଷ ଖାଏମା, ଭଲ୍ ଜିନିଷ ଖାଏମା। ଚଟନି ଖାଇବୁ ଯେ ଖୁରି ଖୁରି ଖାଇବୁ। ଏ ବିଲେ, ଆରେ ଠକି ଠକି ତୁଇ କରୁଛୁ। ଠକି ଠକି ତୁଇ ଓ ବାବା, ହେ ତ ଡିବ୍ରି। ପଡ଼ଲିଟାକେ। ହଁ, ହଁ, ହଁ। ହେ ତ ଅଟୋମେଟିକ କହବା, କାଁ ତୁଇ ରାନ୍ଧିଛୁ ବେଲେ ବାଇଗନ ଗଛ ଜଗେଇଛେଁ ବଲବା। ହେଟା ମୋର୍ ଦୋଷ? ଯୌତୁକ ଲୋଭେ ତୁମେ ବିହା ହେବ, ଆଉ ମତେ ଦୋଷ ଦେବ ହେଟା। ତୁମର ପଞ୍ଚାୟତ ନେ କମ୍ପ୍ଲେନ କରବ। ବାବୁରେ, ହେଥିର୍ ଲାଗି କୀର୍ତ୍ତନର ଗୁଟେ ରଙ୍ଗୀନ କୀର୍ତ୍ତନର ରୁଲ ଅଛେ। ଗାହକ କେ ଗାହକ, ବାହକ କେ ବାହକ, ପାଲିଆ କେ ପାଲିଆ। ମୋର୍ ବାହକ ଦଦା ହେଇକରି ମୋର୍ ଆଡ଼େ ଚାହଲି ହଉଛ। ଓ ଦଦା, ସମ୍ଭଲେଇ ପାରବୁ ଅସ୍ତ୍ର ଉଠାଲେ? ହେଥିର୍ ଲାଗି କଥା ଅଛେ। ଆରେ ବନାନେ ବାଲା ଉପର ବାଲା ଯାହାକେ ଯେନ୍ତା ବନାଇ ଦେଲା। ଆରେ ବନାନେ ବାଲା ଉପର ବାଲା ଯାହାକେ ଯେନ୍ତା ବନାଇ ଦେଲା। ଆରେ କାହାକେ କଲା ତ କାହାକେ ଗୁରା, କାହାକେ ବୁଠି ତ କାହାକେ ଡାଙ୍ଗା। ଆଉ ମୁନୁଷ ହେଇକରି ମୁନୁଷ ମାନୁଛୁ, ନାଇଁ ଲାଗବା ତତେ ସରମ? ଓ ମଲା ଡେଡୁ। ଯେ ଶୁନ ତ। ମୁଇଁ ଶାଲ ଖଣ୍ଡେ ଉଢ଼ି, ଆରେ ଥଣ୍ଡା ମାସ ଚାଲିଛେ, ଶାଲ ଖଣ୍ଡେ ଉଢ଼ିଦେଲି, କାଁ ଭୁଲଟା କରିଦେଲି? ଏ ବାବୁ, କାଣା? ହେଟା କାଁଟେ ତମରଟା? ଆମରଟା ସାଇଟୁଆଲ ଏ। ସାଇଟୁଆଲ ଏ କେଁ ହେଟା? ଆମରଟା ଯଦି ଶାଲ ଏ, ତୁମରଟା ସାଇଟୁଆଲ ଏ। କୀର୍ତ୍ତନ କରୁଛ, କେନ୍ତେ କେନ୍ତେ ମୁଇଁ ଯେନ୍ ଜିନିଷ ମାନେ ଧରୁଛେଁ, ହେ ଜିନିଷ ମାନେ ତମେ ଫେର୍ ଘାଟି ହଉଛ। ତମର ପହିଲ ପିରିୟଡ ନୁ କହିଥିଲି, କୀର୍ତ୍ତନ ଯେନ୍ଟା ମୁଇଁ ଧରୁଛେଁ, ଡବଲ ରିପିଟ ନୋ ପ୍ରଫିଟ ବଏଲା। କିନ୍ତୁ କାଁ କୀର୍ତ୍ତନଟା କରୁଛ ତମେ? କୀର୍ତ୍ତନ ଦେଖ କେନ୍ତା ହେସିଟା। ବଢ଼ିଆ ଏ। ସମଲେଇ ଭଜନ ହେବା, ହେବା, ହେବା। ତାର ମାନେ କଇଁଚି ବେର୍ ଧରିକିରି ବୁଲଲ ନା। ସାମାନ ବେର୍ ପରେ ସାମାନ। ଫିରି ଥି କାଟିଦେବ ଆଜକେ। ଏ ବାବୁ, ଛାଡ଼ି ଆସ, ସମଲେଇ ଭଜନଟେ କହୁଛନ୍ ବାବୁ। ଯେନ୍ଟା କି ପଶ୍ଚିମ ଓଡ଼ିଶାର ସେଇ ଇଷ୍ଟ ଦେବୀ ମାନଙ୍କୁ ଟିକେ ଗୁହାରି କର୍ମା ବାବୁ, ଯେହେତୁ ତାଙ୍କର ଆସ୍ଥାନକେ ଆସିଛୁ। ସାମନା ଦାମେର ସମଲେଇ ମନ୍ଦିର ଜାନୁଛ କି? ହଁ, ହଁ, ହଁ। बोल भाई प्रेम से। ହାଦି ରୂପା ତୁହି ମା ଗୋ, ତୁଇ ମୋର୍ ଦୟାମୟୀ ମା। ବାପା, ଅନ୍ୟମନସ୍କ ନି। ସାମାନ, ଡାଇରେକ୍ଟ ସାମାନ। ଆରେ ସେମିଲତାଲ ରାନୀ ତୁଇ ସମଲେଇ ତୋର ନାଁ। ତୋର ଦୁଆରେ, ତୋର ଦୁଆରେ ଡାକୁଛେଁ ମୁଇଁ, ଘାଏ ଦେଖା ଦେ ଗୋ ମା। ତୋର ଦୁଆରେ ଡାକୁଛେଁ ମୁଇଁ, ଘାଏ ଦେଖା ଦେ ଗୋ ମା। ତୋର ଦୁଆରେ। ଓ ବାବା, ହେ ଚନ୍ଦନ ଟିକା ମାଖିଦେଲେ କେହି ବୈଷ୍ଣବ ନାଇଁ ହେଇଯାଅ। ବୈଷ୍ଣବ ଜାତିରେ ଗୁଟେ ଗୁଟେ ଲକ୍ଷଣ ଥିବାର କଥା। ବୈଷ୍ଣବ ପାଠ କରୁଛ, ମୋବାଇଲ କାଁ ହେଲା ଧରିକି କେଚୁଲୁଛ ତମେ? ବୈଷ୍ଣବର କାହାକୁ କୁହାଯାଏ? ମୁଇଁ ତ ତମକେ ପହଲାରୁ ଜଣା ପଡ଼ଲା ନ ତମର କୀର୍ତ୍ତନ କେନ୍ତା ହେବା ଯେ। ହରେ ରେ ନିତାଇ ନିତାଇ ବୋଲଛ। ହଁ, ସେନ ଫେର କହିଲେ, ଜନନୀ ଗୁରୁପତ୍ନୀ ଚ ବ୍ରାହ୍ମଣୀ ରାଜପତ୍ନିକା, ଗାବୀ ଧାତ୍ରୀ ଚ ଧରଣୀ ସପ୍ତେତେ ମାତରଃ ସୁତା। ପିତା ତୁଲ୍ୟ ଆଲୋଚନା କରବ ବୋଲିଥିଲି। ଖାଲି ତମରଟା ହୁଡ଼ା କୁଡ଼ା, ସମ୍ବଲପୁରୀ ଗୁଟେ ଗାଇଦେଲେ ସରଲା କୀର୍ତ୍ତନ ବୋଲ। ଯେନ୍ ବୋଧରେ ବାଉନୁଛ ତୁମେ, ଯେ ବାଉନବାର ଫେର ଗୁଟେ ସୀମା ଥିସି। ଜାଗା ଜାନିକରି ବାଉନବାର। ଜାଗା ଜାନିକରି ବାଉନସନ୍ ଆଜ୍ଞା, କେତେବେଲେ ବାଉନସନ୍? ଯେତେବେଲେ ଗୁଟେ ପିଲା ଟୁକେଲ ଦେଖି ଯାଇସି, ଯେ ପିଲାଟା ଖରାପ ଦିଶୁଛେ, କି ପାଠ ସାଠ ନି ପଢ଼ି, କି ଅସୁନ୍ଦର ଅଛେ, କି ତାର ଚାକରି ବାକରି ନିନ, କି ଧନ ଦୌଲତ ନିନ ବୋଲସନ୍। ଏ ବାବୁ, ମୁଇଁ ତ ଦେଖି ଦୁଖା ନିହା ଯାବୁ, ଏଛିନି ନୁ କାଁ କରି ବାଉନୁଛ? ଟାଇମ ଅଛେ ବୋଲ। ଏ ପିଲା, ତାର ଜମା କୁରବାନ ନି କଥା। ଏ ପିଲା, ଆରେ ଆଦି ରୂପା ତୁ। ହଉଛେ, ଗାଉଛେ। ଏ ପିଲେ, ଆରେ ଆନିଛେ ଲାଲ ସିନ୍ଦୁର, ଗୁଭା ମନ୍ଦାର ମାଲ, ପିନ୍ଧାମି ତତେ ହେ ବୋଲି, କରିଛେ କେତେ ହାଦଲ। ଫୁଟବଲ ଖେଲା ଦୁନା ଗୋଡ଼ିଟା। ହେଥିର୍ ଲାଗି ଡ୍ୟାନ୍ସ ନି ବାହାର କରବା। ସକାଲ ପାଇବା କି ପିଲା ଫେର୍ କେନେ ଥିବା ଜାନି ପାରବ। ମାରଲା ସୁରେ ନି ଢୁକି ଯିବ ନ। ହେଲେ, ଆରେ ବାଜେ ଘଣ୍ଟ ହୁଲାହୁଲି, ସ୍ୱର୍ଗ ଉଛୁଲି। ଆରେ ବାଜେ ଘଣ୍ଟ ହୁଲାହୁଲି, ସ୍ୱର୍ଗ ଉଛୁଲି। ଓ ଦାଦା, କେନ୍ ଉପଲକ୍ଷେ ଆସିଛ? ପହେଲାରୁ କହେଲି ମୁଇଁ, ପବିତ୍ର ଶାମ୍ବ ଦଶମୀ ଉପଲକ୍ଷେ। କାଣା ଆଲୋଚନା କରଲ? ଶାମ୍ବଙ୍କର ପେଟରେ ଲୁହା ରଡ଼ ବୋଲଛ। କଥା କହିଲେ ଯେ ତୁମେ ବୋଧେ ଧ୍ୟାନ ନି ଦେଇଥିବ, ଯେ ଋଷି ମୁନିର କଥା ପଡ଼ିଥିଲା ଆଜ୍ଞା, ଧ୍ୟାନ ଦେବେ। ଶାମ୍ବକୁ ନାରୀ ବେଶ କରି ପେଟ ମଧ୍ୟରେ ଲୌହ ପାତ୍ର ଭରି। ଯେତେବେଳେ ଶାମ୍ବର ପେଟେ ଲୌହ ପାତ୍ର ଅଛେ ବୋଲିକିରି ଚିଡ଼ଉଥିଲେ ଛୁଆମାନେ, ଋଷି ଅଭିଶାପ ଦେଇଥିଲେ। ସେ କଥାକେ କହୁଛନ୍ ଯେ ଶାମ୍ବଙ୍କର ପେଟରେ ଲୌହ ପାତ୍ର ଥିଲା, ସେଥିର୍ ଲାଗି ଶାମ୍ବ ଦଶମୀ କହୁଛନ୍ ବୋଲଛନ୍। ସମ୍ପୂର୍ଣ୍ଣ ଫେଲ୍ ହେ ଗାୟକ ବନ୍ଧୁ, ପଚର ନାହେଲେ ଆଜ୍ଞା ମାନକେ। ବୋଲବେ ପ୍ରେମ ସେ। ଓ ବିଷୟ ତ ତମକେ ମୁଇଁ ଢୁଡା ଦେଖେଇ ଦେଲି ନ। ପାଏନ୍ ଖାଲି ଅଟାବାର ତମକେ ବାକି ଥିଲା। କିନ୍ତୁ ଫମ୍ଫା ମାଟିର ଶବ୍ଦ ବେଶୀ ବୋଲିଥିଲି। ଯେ ପକ୍ଷୀ ଯେତେ ଦୂର ଯାଏ, କେତେ ଦୂର ଗତି କରବ ଯେ ମତେ ଜଣା ଅଛି। ଆଉ ଗୁଟେ କେତେ ପିୟଡ଼ ହେଲେ ତମର ବିଷୟ ବି ସରଲା। ବୋଲବେ ପ୍ରେମ ସେ। ଆରେ ଶୁଣୁଥିବ ସୁଖ ଜହନ, ଧୀର ଦେହି ମନ, ଜଙ୍ଘା ବଳ ଦେବଙ୍କର କଥା ଅପୂର୍ବ ବିଧାନ। ବିଷୟ ଦେଇଥିଲି, ଜାରା ଶବର। ହଁ, ଶିକାର କରବା ନିମନ୍ତେ ବନକେ ବାହାରିଛେ। ଚାହିଁଥିଲେ ନାଇଁ ପାଇଦିତ। ଏ ପିଲେ, ଆରେ ଶୁଣୁଥିବ ସୁଖ ଦହନ, ଧୀର ଦେହି ମନ, ହାରିବ ଠାରୁ ସହର, ହାରିବି ଗାୟନ। ହଁ, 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 ସମୟ ଅଛେ। ଏ ପିଲେ, ହେ ଦୂରରୁ ଦେଖି ଶ୍ରୀକୃଷ୍ଣଙ୍କ ପୟର। ହେ ଦୂରରୁ ଦେଖି କୃଷ୍ଣଙ୍କ ପୟର। ତମକେ ତ ପହେଲା ମୁଇଁ ମାଇଣ୍ଡ ଟେଷ୍ଟ କଲି। ହଁ, କୃଷ୍ଣ ଠାକୁର ଶିଉଳି ଲତାରେ ଆନନ୍ଦ ମନରେ ଶୟନ କରିଛନ୍ ବୋଲିଥିଲେ। ପ୍ରକୃତରେ କାଣା କୃଷ୍ଣ ଭଗବାନ ଆନନ୍ଦରେ ଶୟନ କରିଥିଲେ? ମାଇଣ୍ଡ ଟେଷ୍ଟ କେନ୍ତା କରାଛି ସେଟା ଦେଖ। ଚାହିଁଥିଲେ ମୋର୍ ଭୁଲକେ ଧରି ପାରିଥିତ। ହଁ, ହଁ। ଚଳିତ ମନରେ ଆସିକରି ଶୁଇଛନ୍ ବଲ। କୃଷ୍ଣଙ୍କର ପୟରକେ ଦେଖିକରି ବାବୁ, ଜାରା ଶବର କାଣା ଭାବିଛେ? ବଂଶ ନାଶ ହେଇଯାଇଛ। ହଁ, ହଁ, ହଁ। ଆଉ ଭାବିଲା ହ ମୃଗ ବୋଲି, ଭାବିଲା ହ ମୃଗ ବୋଲି। ଆଜି ଜାରା ଶବର ଯେତେବେଲେ ଗମନ କରୁଛେ ବାବୁ, ଦୂରରୁ କୃଷ୍ଣଙ୍କର ପୟରକେ ନଜରରେ ଆସି ଯାଇଛେ। ଆର୍ ସେ କୃଷ୍ଣଙ୍କର ପୟରକେ ମୃଗ ବୋଲି ଭାବିଛେ। ହା, ହା, ହେ ମୃଗ ଭାବି ସେ ଦେଖ ସେ ଶବର। ମୃଗ ଭାବି ଦେଖ ସେ ଶବର। କୃଷ୍ଣଙ୍କର ପୟରକେ ମୃଗ ଭାବିକରି ଜାରା ଶବର କାଁ କଲା? ଆଉ ବିନ୍ଧିଲା ସେ ଶର, ବିନ୍ଧିଲା ସେ ଶର। ହଁ, ହଁ, ହ୍ୱାଟ୍ସଆପ୍ ଚାଟିଂ ଏ ବୋଲ। ଫେର୍ ସେ ମହାତ୍ମା ବି ଚାଲିଛନ୍ ଯେ ତମରଟା। ବିହା ଲୋକ ଯଦି ଏଖେନ୍ ବି ଚାଟିଂ ଚାଲଲା ହେଲେ ତ ସରିଗଲା କଥା। ମୋର୍ ମନ ଭାଙ୍ଗି। କିଏ ଭଙ୍ଗାଉଛେ ହୋ ଦାଦା, ଏନ୍ତା କରି ତମର ମନ? ପ୍ୟାର ବନ୍ଧନ। ହଁ। ଆର 1 ବଜା କରଛେ ତ ଭାଇ। ସକାଲ ପୁହା ଯାକର। ଏନ୍ତେ ବାହାରକେ ଯିବ, ଚାଟିଂ କରବ, ମନ ତ ଭାଙ୍ଗବା ଦାଦା। ନା ବୁଝୁଛ? ସବୁ ଭାଇଚାରା ପ୍ରେମ ଭାବ ଥି ଯିବା କଥା ଦେଖ ଖାଲି। ଏ ବାବୁ, ଆଜି ଜାରା ଶବର ବାବୁ, ସେ କୃଷ୍ଣଙ୍କର ପୟରକେ ଦେଖିକରି ବାବୁ, ମୃଗ ଭାବିକରି ଶର ବିନ୍ଧିଛନ୍ ବାବୁ। ଆଉ ଯେତେବେଲେ ପାସ୍କେ ଯାଇଛନ୍, କୃଷ୍ଣଙ୍କର ପାଖକେ ଯାଇଛନ୍ ବାବୁ। ଆଉ ଯେତେବେଲେ କୃଷ୍ଣ ଠାକୁରଙ୍କୁ ଦେଖିଛନ୍, ସେଇ ଜାରା ଶବର ଶର ବିନ୍ଧି ଯାଇଛେ। ଆଜି ଜାରା ଶବର କାନ୍ଦିକିରି ବାବୁ, ସେଇ କୃଷ୍ଣ ଠାକୁରକୁ କହୁଛନ୍, କାଁ ବୋଲିକିରି? ହରେ ମତେ କ୍ଷମା କର, ହେ ପ୍ରଭୁ ମୋର। ଖାଲି ଗୀତ ବି ପାଗଲ ହେଇଯିବ ଦାଦା। ହରେ ମତେ କ୍ଷମା କର, ହେ ପ୍ରଭୁ ମୋର। ହରେ ମତେ କ୍ଷମା କର, ହେ ପ୍ରଭୁ ମୋର। ହରେ ମୃଗ ଭାବି ବିନ୍ଧି ଦେଲି ମୁଁ ଶର। ମୃଗ ଭାବି ବିନ୍ଧି ଦେଲି ମୁଁ ଶର। ମୃଗ ଭାବି ବିନ୍ଧି ଦେଲି। ସତ୍ କଥା କହୁଛେଁ, ବିରୋଧ ସୁମନଦାର କଥା ନି। ବରବାଦ ହେଇଯିବୁ ରେ, ବରବାଦ ହେଇଯିବୁ, ତୁଇ ନି ଆଇବୁ। ପଢା ଛୁଆକେ ବି ଏନ୍ତା ଆନୁଛ କେଁ? ସେ ଦଦାଟା ଯାହା କରୁଛ କରୁଛ, ଧୁତି ଖୁଣା ବି ନି ଦେବା। ବାବୁ। ଏ ବିଲେ। ହୋ, ହୋ। ଆଜି ଜାରା ଶବର ଆଖିରୁ ଅଶ୍ରୁ ଝରି ପଡୁଛେ ବାବୁ। ଆଉ ସେ କୃଷ୍ଣ ଠାକୁର ନିବେଦନ କରୁଛନ୍ ନା କହୁଛନ୍ ତାକୁ ବାବୁ। କାଁ ବୋଲିକିରି? ଆରେ ମତେ ହେଲେ ବାବୁ, ସେ କୃଷ୍ଣ ଠାକୁର କହୁଛନ୍। ମ୍ୟୁଜିକ ମାନେ ଫେର୍ କହୁଛନ୍। ଆଉ ନା କହନ, ଧୀର ସ୍ଥିର ଭାବରେ ଟିକେ ଟାଇମ କମ, ସେ ହିସାବ ସେ ଯାଇ ଲାଗବା। କୃଷ୍ଣ ଭଗବାନ କହିଲେ, ଇଟା ତୋର ଭୁଲ ନୁହେଁ, ଇଟା ମୁଇଁ ପୂର୍ବ ଜନ୍ମର ଯେନ୍ କର୍ମ କରିଥିଲି, ତାର ଫଲ ପାଉଛେଁ। ହେ, ଓ ଦାଦା, ଇନୁ ବିଷୟ ତ୍ୟାଗ କେ ନେବ? ସେନୁ କେନ୍ତେଇ ଆସବେ? ହେ, କେନ୍ତେଇ କେନ୍ ନଦୀନେ ଭସାବେ? ସବୁ ଅଛେ, ଖାଲି କେନ୍ତେଇ ତମେ ଏତ୍କି ଦୂରକେ ଗତି ନୁହେଁ କର। ଯଦି ଆଗକେ ଯଦି ଜଙ୍ଘାଲିଙ୍ଗାଙ୍କର ଟପିକ ଯଦି ଆସମା, କେନ୍ତେଇ ମଧ୍ୟପ୍ରଦେଶକେ ଯିବେ, କେନ୍ତେଇ ଭୁଇଁପାଲିକେ ଆସବେ, ପୁରା ପାଗଲ ହେଇଯିବ ତମେ ଖାଲି। ସେ ସୁନ୍ଦରଗଡ଼ର ରାଜା ମୁନା। ହରେ ଗଲାଡ଼ି ତ ଗଲା କଥାରେ ସଙ୍ଗାତ, ଗଲାଡ଼ି ତ ଗଲା କଥା। ହଁ, ହଁ। ଆସ। ଏ ଭାଇ, ଏଇଠି ଆସ, ଏଇଠି ଆସ, ଆସ, ଆସ। ବାଲ ଦେଖ ରେ, ବାଲ କି ପୁଆଲ ଯେ। ଏ ବାବୁ, ଏ ବୁଲେ। ତୁମର ପାଲି ହେଲେ କହବ ରେ ବା। ତୁମେ କଇଁଚି ଧରୁ ବୁଲବାର ଲୋକ। କେନ୍ଟା ଧାନ କି କେନ୍ଟା ପୁଆଲ ଯେ। ଆସ, ଆସ। ହଁ, ହଁ। Hello.